ହାଇ ଗାଇସ୍, ନମସ୍କାର। ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁନାଲ ଲାଇଫଷ୍ଟାଇଲ୍ ଭ୍ଲଗ୍‌ରେ ଆଉ ନୂଆ ଭିଡ଼ିଓରେ। ଜୟ ମା ସମଲେଇ। ଆପଣମାନେ କେନ୍ତା ଅଛ କମେଣ୍ଟ କର। ଆଉ ମୁଇଁ ବହୁତ ଭଲରେ ଅଛେଁ। ତ ମୁଇଁ ଆନି ଆସିଛେଁ, ଦେଖ, ଇନ ଅଛେ ଆଠ୍ ଧାନ, ଇଟା ସବୁ ନଉଛେଁ। ତ ଇଟା ନଉଛେଁ, ଦେଖ। ତ ନୂଆଖାଇର ସବକୁ ହାର୍ଦ୍ଦିକ ଅଭିନନ୍ଦନ ଆଉ ନୂଆଖାଇ ଜୁହାର। ତ ଭ୍ଲଗ୍‌ରେ କଣ୍ଟିନ୍ୟୁ କର, ସବୁ ଭ୍ଲଗ୍ ଭିଡ଼ିଓ କେନ୍ତା କେନ୍ତା କରସନ୍ ସବୁ ଦେଖାମା, ଚାଲ। ସୋ ଗାଇସ୍, ମୁଇଁ ଘର୍ ଆସ୍ଲା ବେଲେ ଗଣେଶ ଭଗବାନକେ ଟିକେ ଆରତି କରାହଉଥିଲା, ତ ଦେଖିଦିଅ ଟିକେ। ଇନ ଦେଖ, ଇନ ମାଖନ୍ କାଟୁଛନ୍ ଆଉ ଆଲୁ କାଣା ମାନେ ସବୁ କାଟୁଛନ୍ ଇଟା। ଆଉ ଚାଲ, ଇନ ଅଛେ ଧାନ୍, ଦେଖ, ଇନ ଧାନ୍‌କେ ଦେଖଲା କର, ମତେ କହେଲେ ଇଟା ଉର୍ଲ ବୋଲିକରି, ତ ମୁଇଁ ଦେଖ, ଚାଲ ଉର୍ଲି, ଦେଖମା କେନ୍ତା ଉର୍ଲ, ସତ୍ ନାଇଁ ଜାନେ ଭାଇ। ତ ଫାଇନାଲି ମୁଇଁ ହେଲିଗଲି ରେଡ଼ି। ତ ଇଟା ଦେଖ, ହେନ୍ତା ମୋର୍ ନନୀ ଗୁଟେ ମୋବାଇଲ୍ ଧରେଇଦେଲି ଆଉ ମୁଇଁ ଇଟା ଏନ୍ତା କରୁଛେଁ। ସୋ ଗାଇସ୍, ଆପଣମାନେ ଯଦି ଉର୍ଲି ଜାନସନ୍ ବେଲେ କମେଣ୍ଟ କର, କେନ୍ତା ଉର୍ଲ ବାଟେ ଟିକେ ବତେଇ ଦିଅନ୍। ତ ଭ୍ଲଗ୍‌ରେ ଜୁଡ଼ି ରହ, କଣ୍ଟିନ୍ୟୁ କର ଭାଇ, ଲାଷ୍ଟ ଏଣ୍ଡ ତକ୍ ଦେଖ। ଆଉ ଭ୍ଲଗ୍ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟ କର। ତ ଚାଲ। ସୋ ଗାଇସ୍, ଦେଖିପାରବ ଇନ ପତର୍, କୁରିଏ ପତର୍ ଭାଇ, କୁରିଏ ପତର୍‌କେ ଇନ ଖଲି ଆଉ ଦନା ବନା ହେଉଛେ। ତ ଦେଖ, ଆପଣମାନେ ଯଦି ଅରିଜିନାଲ୍, ଏକ୍ଚୁଆଲି ନୂଆଖାଇ ପତର୍‌ର ଖଲି ଦନାରେ ଖାଇବାର୍ କଥା, କାଏଁ ଯେ ପତର୍ ଖଲି ଦନାରେ ଖାଇଲେ ବହୁତ ମଜା ଲାଗ୍ସି ଆଉ ସାଙ୍ଗେ ସାଙ୍ଗେ କଲାଟା ବହୁତ ବଢ଼ିଆ ଲାଗ୍ସି ଭାଇ। ତମେ ଆପଣମାନେ ବି ପତର୍‌ରେ ଖାବାର୍ ଲାଗି ଚାହୁଁଛ ବେଲେ କେନ୍ ପତର୍‌ରେ ଖାଇସନ୍ ଟିକେ କମେଣ୍ଟ କର, କିଏ କିଏ ଜାଣିଛ। ସୋ ଗାଇସ୍, ଦେଖିପାରବ ଇନ ଆମର୍ ଚିହିଲା ଯେନ୍ଟା ହେଟା କରି ସାରଲା ପରେ କୁଟୁଛନ୍ ଇଟା। ଆଉ ଗୁଟେ ଜଣେ କୁଟୁଛେ ଭାଇ, ଆଉ ଜଣେ ମୋର୍ ଏଇଟା ଭାଜୁଛେ। ତ ଦେଖ, କେନ୍ତା ଅଛେ କମେଣ୍ଟ କର ଭାଇ। ଏକ୍ଚୁଆଲି ନୂଆ ଘନା ବୋଲସନ୍ ଦେ, ନୂଆ ଘନାରେ ସବୁ ନୂଆ ନୂଆଟାରେ ସବୁ ହେଟା କରବାର୍ କଥା। ଆଉ ଜୁନାଟାରେ କରବାର୍ କଥା ନାଇଁ ସେ। ତ ଦେଖ, ଏଟା ଫାଇନାଲି ଲୁକ୍ ଦେଖ ଖାଇ ଭାଇ, ଏନ୍ତା ଚିହିରା। ସୋ ଗାଇସ୍, ଦେଖ, ଇନ ଭାଇ ଗୁଟେ ମୋବାଇଲରେ କେତେ ଜଣ ଦେଖୁଛ, ଦେଖ ଖାଲି ଦେଖ, ତମେ ପାଗଲ ହେଇଯିବ। ଗୁଟେ ମୋବାଇଲକେ କେତେ ଜଣ ଖାଲି ଦେଖୁଛନ୍, ଖାଲି ଦେଖ, ଭ୍ଲଗ୍‌ରେ ପୁରା, ହଁ, ନାଇଁ କହ। This is the boy. ଭାଇ ନାଇଁ କହ, କେତେ ଲୋକ୍ ଦେଖୁଛନ୍ ଖାଲି ଦେଖ। ଛଅ ସାତଟା ଜଣ ଦେଖୁଛନ୍ ଭାଇ, ପାଗଲ ହେଇଯିବ। ସୋ ଗାଇସ୍, ଦେଖିପାରବ ଇନ ସବକର୍ ଲାଗି ବଣ୍ଟା ହଉଛେ ଇଟା। ଆଉ ଆମେ ଅଛୁ 26 ଜଣ ଭାଇ ଆମର୍ ଅଦା ପରିବାରରେ। ତ ଚାଲ, ଭ୍ଲଗ୍‌ରେ ଜୁଡ଼ି ରହ ଭାଇ। ଭ୍ଲଗ୍ ଯଦି ଭଲ୍ ଲାଗୁଛେ ହେଲେ ପୁରା ଲାଇକ୍, ସେୟାର, କମେଣ୍ଟ ଜରୁର କର। ଆଉ କମେଣ୍ଟ କର ଭାଇ, ଭ୍ଲଗ୍ କେନ୍ତା ଲାଗୁଛେ। ଜଲଦି ସରବା, ଭୁକୁଆ ଉସ୍କୋ। ବୋଇଲେ ୟୁନିକ୍ ପ୍ରକାର ଟିକେ ବେଡ଼ା ହେଇଗଲା, ଗଲା। ସବକୁ ଦେବାଟା ଆରମ୍ଭ କରା ହେଲା ନା। ମୁଇଁ ସୁଟିଂ କରମି ବୋଲଛେ। ତ ସୋ ଗାଇସ୍, ସମସ୍ତଙ୍କୁ ଦେଇ ସାରିଲା ପରେ ଆମେ ପହଲା ଟିକା ଗୋଟେ ଦେଇଦେସି, ତାପରେ ମୁଇଁ ଖାଇବାଟା ଆରମ୍ଭ କରିଦେସି। ଆଉ ସବେ ଟିକା ଦେଇ ହେସନ୍ ଆଉ ଖାଇବାଟା ଆରମ୍ଭ କରସନ୍। ତ ଦେଖ, ଏଇଟା ଆମ ପରିବାର ସବୁ ଅଛନ୍, ଆଉ ଅଧା ଟୁକେଲ ଲୋକମାନେ ଇଆଡ଼େ ଅଛନ୍, ଆଉ ଭିତରେ ମସ୍ତ ଅଧା ବସିଛନ୍। ତ ଚାଲ। ସୋ ଗାଇସ୍, ମୁଇଁ ଖାଇ ସାରଲା ପରେ ଏଟାକେ ନେସି ଆଉ ଗୁଟେ ଖପରରେ ଘର ଭାଇ ଟିକେ ଏଟା ଖପରରେ ରଖିଦେସି। ସୋ ଗାଇସ୍, ସାରଲା ପରେ ମତେ ଦେଇଦେସ ଖାଇବା ଲାଗି। ତ ଦେଖିପାର, ଫାଇନାଲି ଏଟା ଖାଲି ଜଷ୍ଟ ଲୁଗେ ଆଉ ବେଶୀ ଦାନା ଅଛେ। ତ ଚାଲ, ଇମାନେ ଆନି ଦଉଛନ୍ ଗୁଟେ ଗୁଟେ କରି। ତ ଭ୍ଲଗ୍ ଦେଖ। ସୋ ଗାଇସ୍, ଖାଇ ସାରଲା ପରେ ଆମେ ଜୁହାର କରବାଟା ଷ୍ଟାର୍ଟ କରିଦେସୁଁ। ଆଉ ସବେ ଇନ ଗଣେଶ ପୂଜା ମଣ୍ଡପ ପାଖେ ସବେ ହାଜିର। ଯିଏ ଯାହାକେ ବଡ଼ ବଡ଼ଖା ମାନକେ ସବକୁ ଜୁହାର କରୁଛନ୍ ଆଉ ସାନ୍ ମାନକୁ ସ୍ନେହ ଦଉଛନ୍। ଦେଖ, ସମସ୍ତେ ପୁରା ସରଲା ପରେ ଦେଖ।